ଗୁଡ୍ ଇଭିନିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଇଟା ମୁଇଁ କିଚେନ୍‌ରେ ଅଛେଁ, ମୋର୍ ବ୍ୟାକଗ୍ରାଉଣ୍ଡରୁ ଆପଣମାନେ ଦେଖିପାରୁଥିବେ। ଆଜି କିଚେନ୍‌ରୁ ଷ୍ଟାର୍ଟ କରିଛେଁ ଭିଡ଼ିଓ। ଆଉ ଇଭିନିଂ ବେଲେ ହେଲାନ ବନେ ଟିକେ ଟାଇମ୍, ମୋର୍ ହଜବେଣ୍ଡ ଆଇଲେନ, ଆଉ ସେ ବୋଇଲେ କିନି ଭୁଜା ଟିକେ ଭାଜ ବୋଇଲେ। ବେଲେ ମୁଇଁ ହଁ ବୋଇଲି, ଭୁଜା ଟିକେ ଭାଜମା ହେନ୍ତା ହେଲେ ବୋଇନି। ଆଉ ସାଧା ପିଆଜ ଟିକେ ଆଉ ମିର୍ଚା ଆଉ ମୁଗଫୁଲି ପକେଇକରି ଭାଜମା ନ, ଆଉ ସାଧା ସିମ୍ପଲ୍ କରି ଦେଖମା ମୁଇଁ କେନ୍ତା ଭାଜୁଛେଁ ଯେ। ଆଉ ଚାଲୁ, କିଚେନ୍ ତ ଅଛୁ, ଆର୍ କେନ୍‌କେ ଯିମା? କଢ଼େଇ ବସେଇ ଦେଇଛେଁ, ଦେଖମା ଆମେ କେନ୍ତା ଭାଜମା ଯେ। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ମୁଇଁ କଢ଼େଇ ବସେଇ ଦେଲିନ। ଆଉ ଇଟା ଆମର୍ ପିଆଜ ନେଇଛେଁ। ଆଉ ଇଟା ଆମର୍ ବାଦାମ ଅଛି ଡବାରେ। ଆଉ ଇଟା ମୁଇଁ ମିର୍ଚା ଛାନିଥିନି, ଦୁଇଟା ଓଲି ହେଇଛି, ମିର୍ଚା ପକେଇଦେମା। ଆଉ ବନାମା ଆମର୍ ଭୁଜା ଭଜା। ପହେଲା ତେଲ୍ ଟିକେ ଦେଇଦେମା ଆମେ। ଆଉ ଭୁଜା ଭଜାରେ ତ ଟିକେ ବେଶୀ ତେଲ୍ ପଡ଼୍ସି ଫ୍ରେଣ୍ଡ ମାନେ, ଭୁଜା ତ ଆପଣମାନେ ସବୁ ବି ଭାଜୁଥିବେ। ପହେଲା ବାଦାମ ପକେଇଦେମା ଆମେ, ଆମର୍ ବାଦାମ ମୁଠେ ବାଗିର୍ ପକାମା। ଦେଖୁନ୍, ଏତ୍କି ବାଦାମ ପକେଇଦେମା। ମାନେ ପିଆଜକେ କାଟିଦେମା, ବାଦାମ ଇଆଡ଼େ ଭାଜି ହଉଥାଉ। ଫ୍ରେଣ୍ଡ ମାନେ, ଇଟା ମିସିଙ୍ଗା ପତର୍ ମୁଇଁ ଧୁଇ ଦେଇଛେଁ। ମିସିଙ୍ଗା ପତର୍ ଟିକେ ପକାଲେ ଭଲ୍ ଲାଗ୍ସି ତ, ହେଥିର୍ ଲାଗି ପକେଇଦେମା ଆମେ। ଫ୍ରେଣ୍ଡ ମାନେ, ଆପଣମାନେ ଏନ୍ତା ଭୁଜା ଭଜା ସାଙ୍ଗେ ଚା ପିଇଛନ୍? ଭୁଜା ଭଜା ଖାଉଥିବେ ଟିକେ ଟିକେ ଆଉ ଚା ଟିକେ ଟିକେ ପିଉଥିବେ। ଇଟା କିନି ମୋର୍ ମା ଘରେ ଆମେ ବହୁତ ଖାଏସୁଁ। ଯେତେବେଲେ କ୍ରିକେଟ ମ୍ୟାଚ୍ ଚାଲିଥିବା ଇଣ୍ଡିଆ ସାଙ୍ଗେ ଯେନ୍ ବି ଟିମ୍‌ର, ବେଲେ ମୋର୍ ମା ପ୍ରାୟ ଏନ୍ତା ଭୁଜା ଭାଜବେ, ନାହେଲେ ମୁଗଫୁଲି ଭୁଜା ଆଉ ଚା ବନାବେ। ଆମେ ସମସ୍ତେ ଛୋଟ୍ ଛୋଟ୍ ଥିନୁ ଭାଇ ବହିନ୍ ମାନେ, ବେଲେ ସଭେ ମିଶିକରି ଖାଉଥିନୁ। ମୁଇଁ ଇଟା ବନଉଛେଁ ବେଲେ ମତେ ବହୁତ ମନେ ପଡ଼୍ସି। ଆଉ ଆପଣମାନେ ଖାଏସନ୍ କି ନି ଯେ କମେଣ୍ଟ କରବେ ମତେ। ବଢ଼ିଆ ଲାଗ୍ସି ଭୁଜା ଭଜା ଆଉ ତାର୍ ସାଙ୍ଗେ ଲାଲି ଚା। ଗୁରସ୍ ଚା ବି ଭଲ୍ ଲାଗ୍ବା, ଲାଲି ଚା ବାକି ବେଶୀ ଭଲ୍ ଲାଗ୍ସି। ଆମେ ପ୍ରାୟ ଅଧା ଅଧା ଗ୍ଲାସ୍ ଲାଲି ଚା ପିଉଥିନୁ ଆଉ ଭୁଜା ଭଜା ଖାଉଥିନୁ। ଆପଣମାନେ ଟ୍ରାଏ କରି ଦେଖିବେ, କେନ୍ତା ଲାଗ୍ବା ଯେ ବତାବେ ମତେ। ଆମରଟା ହଉଛେ ନ, ଦେଖୁନ୍। ଏବେ ଆଉ ଟିକେ ଭାଜମା ଭଲ୍ କରି, ହେଇଯିବା। ତାପରେ ମାନେ ଏଇଟା ହେଇଗଲାନ ଇହାଦେ। ଆଉ ଆମେ ଏଥିରେ ଭୁଜା ଭୁଜି ମିଶେଇ କରି ଖାଏମା ଆର୍ କାଣା। ଦେଖୁନ୍, ପୁରା ରେଡ଼ି ହେଇଗଲାନ, ଭାଜି ହେଇଗଲାନ ପୁରା ପିଆଜ। ଆମର୍ ଭୁଜା ଭଜା ହେଇଗଲା, କେନ୍ତା ମସ୍ତ ଦିଶୁଛେ ଦେଖୁନ୍, ସରସର୍ ହେଇଛେ ପୁରା ପିଆଜ୍। ଦେଖୁନ୍, ଏନ୍ତା ସରସର୍ ହେଇଥିଲେ ଭଲ୍ ଲାଗ୍ସି। ହେଇଗଲା, ଆମେ ଯାଏସୁଁ ଖାଏମୁ। ଇଟା ରଖିଦେଲେ ଭଲ୍ ନି ହୁଏ, ପିଆଜ୍ ପଡ଼ିଛେ ତ। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ପିଆଜ୍ ଟିକେ ଆଉ ଗ୍ରୀନ୍ ମଟର୍ ଟିକେ ସୁରଷ ତେଲ୍ ଥି ଇଟା ମୁଇଁ ଭାଜି ଦଉଛେଁ। ଆମେ ମାଛ୍ ତରକାରୀ ବନାମା, ଇଟା ଗୁଟେ ଅଲଗା ଷ୍ଟାଇଲ୍‌ରେ ବନାମା, ପୁରା ସିମ୍ପଲ୍ ଏ। କେନ୍ତା ଚନା ଫୁଟୁଛେ ଦେଖୁନ୍, ଆଉ ଭାଜି ହେଇଗଲାନ। ଇହାଦେ ଆମର୍ ଟମାଟୋ ପକେଇଦେମା, କିଛି ବି ମୁଇଁ ନି ପକାବାର୍। ଦେଖୁନ୍, ତାପରେ ନୁନ୍ ଟିକେ ପକେଇଦେମା। ପୁରା ସିମ୍ପଲ୍ ମାଛ୍ ତରକାରୀ ଏ। ଟିକେ ବାଗି ନୁନ୍ ପକାମା, ଲାଗ୍ବା ବାଗିର୍ ପକାମା। ଦେଖୁନ୍, ହଲ୍ଦି ଟିକେ ଇଟା ଦେଇ ଦେଇଛେଁ ଫ୍ରେଣ୍ଡ ମାନେ, ଦେଖୁନ୍। ଆଉ ଇଟା ମ୍ୟାଗି ମସଲା ଅଛେ, ମ୍ୟାଗି ମସଲା ଟିକେ ପକେଇଦେମା। ଆଉ କିଛି ବି ନି ପକଉଁ। ଦେଖୁନ୍ କେନ୍ତା ସିମ୍ପଲ୍ ମାଛ୍ ତରକାରୀ ହେବା ଆମର୍ ରେଡି, ଦେଖବେ। ଇଟା ଦେଖୁନ୍, ଇଟା ଭଲସେ ପାତଲଘଣ୍ଟାକୁ ଟିକେ ବିଲେଇ ଦେମା, ପାଏନ୍ ଟିକେ ଦେଇଦେମା, ତାପରେ ଆଉ ମାଛ୍ ଲଗେଇଦେମା। ଆଉ ଇଟା ମୁଇଁ ଧନିଆ ପତର୍ କାଟିକି ରଖିଛେଁ, ପକେଇଦେମା, ଆମର୍ ମାଛ୍ ରେଡି ହେଇଯିବା। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ଆମର୍ ମାଛ୍ ଏ, ଇହାଦେ। ଆଉ ଇଟା ଗୁଟେ ସେର୍ନି ଏ, ଇଟା ଫ୍ରାଏ କରାହେଇଛେ, ଇଟାକେ ଆମେ ନି ପକଉଁ, ଇଟା ମାନକୁ ପକାମା, ଇ ପିସ୍ ମାନକୁ ପକେଇଦେମା ସବୁ, ମୁଡ଼ର ପିସ୍ ଏ ଇଟା। ଦେଖୁନ୍, ପାଏନ୍ ଟିକେ ଦେଇ ଦେଇଛେଁ ମୁଇଁ। ପୁରା ସିମ୍ପଲ୍, ବିଲକୁଲ ତେଲ୍ ମସଲା ନାଇଁ, କିଛି ନାଇଁ, ସବୁ ପିସ୍‌କେ ପକେଇଦେମା ଆମେ। ଦେଖୁନ୍, ଇ ପିସ୍ ବି ପକେଇଦେମା। ଆଉ ଇଟା ଗରମ କରି କରି ଖାଏମା। ଇଟା ସବୁ ମାନେ ଚିପ୍ସ ବାଗିର୍ ଛନା ହେଇଛେ, ଆରାରୁଟ୍ ପାଉଡର, ଚାଉଲ୍ ଚୁନା, ମସଲା ମୁସଲି ସବୁ ଦେଇକରି। ହେଥିର୍ ଲାଗି ଇଟାକେ ଆମେ ହେଥିରେ ନି ପକଉଁ, ହେତ୍କି ପିସ୍ ପକାମା ନ। ଆଉ ଫୁଟୁ, ମିଶେଇଦେମା ତାପରେ। ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ମାଛ୍ ତରକାରୀ ରେଡି ହେଇଗଲା, ପୁରା ବିନା ମସଲାର ମାଛ୍ ତରକାରୀ। ଏତ୍କି ଟିକେ ଟିକେ ଝୋଲ୍ ରଖ୍ମା ଆମେ, ଆଉ ଭଲ୍ ଲାଗ୍ସି। ପୁରା ସିମ୍ପଲ୍ ହେଇକରି, କିଛି ତେଲ୍ ମସଲା କିଛି ନିନ। ଦେଖୁନ୍ ଇଥୁନ୍‌ରେ ଭଲ୍ ଲାଗ୍ସି। କେଭେ କେଭେ ଏନ୍ତା ସିମ୍ପଲ୍ ବି ବନାବାର୍ କଥା। ଦେଖୁନ୍, ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ଭଲ୍ ଲାଗଲା ବେଲେ ଆପଣମାନେ କେଭେ କେଭେ ବନାବେ। ଆଉ ଇଟା ମାଛ୍ ତରକାରୀ ସିମ୍ପଲ୍ କରି ବନେଇଦେନି, ଆପଣମାନେ ତ ଦେଖିଲେ ଫ୍ରେଣ୍ଡ ମାନେ। ଆଉ ଇଟା ରୁଟି ବନଉଛେଁ, ଟିକେ ଜଷ୍ଟ ନେଇଯାଇଛେଁ, ବେଶୀ ନି ପୁରା ସୁଟ୍ କରିନ, ଅଥା ବି ଲାଗୁଥିଲା ଫ୍ରେଣ୍ଡ ମାନେ। ଆଉ କେତେ ରୁଟି ବନାବାରଟା ଫେର୍ ଆପଣମାନଙ୍କୁ ଦେଖାମି ବଇନି। ବେଲେ ରାତି ଡିନରରେ ହେଟା ସିମ୍ପଲ୍ ମାଛ୍ ତରକାରୀ ଆର୍ ରୁଟି ଖେଇଦେନୁ ନ। ଆଉ ଦେଖିଲେ ତ ଆପଣମାନେ କେତେ କମ୍ ବନେଇଥିନି ମୁଇଁ। ମାଛ୍ ତରକାରୀ ବି ସିମ୍ପଲ୍ କରି ରାନ୍ଧିଥିନା। ଆଉ ଇଟା ସବୁ ପିକ୍ ମାନେ ଦେଇ ଦେଇଛେଁ ମୁଇଁ, ଯାହା ଯାହା ହେଇଥିଲା। ଭୁଜା ବହୁତ ବଢ଼ିଆ ଲାଗୁଥିଲା ଫ୍ରେଣ୍ଡ ମାନେ, ପୁରା ଟେଷ୍ଟି। ଆପଣମାନେ ବି ଘେ ଟ୍ରାଏ କରବେ ଘରେ। ଦେଖିଲେ ତ ଫ୍ରେଣ୍ଡ ମାନେ, ଆମେ କେନ୍ତା ଭାଜନା, ସାଧା ସିମ୍ପଲ୍ କରି ଭୁଜା ତ ଭାଜନା, ଆପଣମାନେ ବି ତ ହେନ୍ତା ଏକା ଭାଜୁଥିବେ। ଆଉ ଘାଏ ଘାଏ ମୁଇଁ ଲେସୁନ୍ ପକେଇକିରି ବି ଭାଜସିଁ। ଆଜି ହଦ୍ରା ଲାଗଲା ଲେସୁନ୍ ଉଚଲାବାର୍ ଲାଗି, ପିଆଜ୍ ସାଙ୍ଗେ ସାଙ୍ଗେ କାଟିଦେଲେ ତ ହେଇଯାଉଛି ନା, ହେଥିର୍ ଲାଗି ମୁଇଁ ପିଆଜରେ ଭାଜି ଦେସି ନ ବଏନି। ଆଉ ପିଆଜ୍ ପକେଇକିରି ଭାଜିଦେନି। ଆଉ ଏବେ ଫୁଲକୁବି, ଗ୍ରୀନ୍ ମଟର ମିଲୁଛି ନା, ହେଟା ମାନେ ପକେଇକିରି ଭାଜବେ ବେଲେ ବି ବହୁତ ଟେଷ୍ଟି ଲାଗ୍ସି। ମୂଲା ଦିନେ ହେନ୍ତା ଭୁଜା ଭାଜମା ଆମେ, ଆଉ ଦେଖମା, ହେଟା ବହୁତ ଟେଷ୍ଟି ଲାଗ୍ସି। ବାକି ହେଟା ଭାଜବେ କି ଖାଇବେ ବେଲେ ଯେ ହେସି ବୋଲୁନ୍ ତ, ଅଟକିଲେ ନି ହୁଏ। ଆଉ ପିଆଜ୍ ପକାଲେ ବି ସାଙ୍ଗେ ସାଙ୍ଗେ ଖାଇଲେ ଯେ ହେସି। ଲେସୁନ୍ ପକାଲେ ଦିନେ ତକ୍ ରଖବେ ବେଲେ ବି ପୁରା କ୍ରିସ୍ପି ଥିସି ଭୁଜା, ସଗି ନି ହୁଏ। ଆଉ ଆପଣମାନେ ତ ଦେଖିଲେ ମୁଇଁ କେନ୍ତା ଭାଜନି ଯେ, ସିମ୍ପଲ୍ କରି ତ ଭାଜନି। କେନ୍ତା ଲାଗଲା ବତାବେ ମତେ। ଆଉ ଆମର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ ଦବାବେ, ହେଟା ତ ଆପଣମାନେ ଜାନିଛନ୍। ଆଉ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବହୁତ ସାରା ଧନ୍ୟବାଦ, thank you so much. ଆଉ ଗୁଟେ ନୂଆ ବ୍ଲଗ୍‌ରେ ଦେଖା ହେମା, ବାଏ।